ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ତ ଇଟା ଧନ ବାହାରି ଗଲାନ 15 ଅଗଷ୍ଟରେ ଯିବାର୍ ଲାଗି। ଆଉ ସବୁ ବର୍ଷ ଇଟା ଅଙ୍ଗନବାଡ଼ିନେ ମନଉଥିଲା, ବେଲେ ଇଟା ପହେଲା କରି ଇଟା ସ୍କୁଲକେ ଯାଉଛେ, ବେଲେ କିନି ତାକେ ବହୁତ ଖୁସ୍ ଲାଗୁଛେ। ଆଉ ଟାଇମ୍ ଇଟା ହେଇଯାଇଥିଲାନ, 6 ନି ବଜିସନ, 6 ବଜା 10 ମିନିଟ୍ ଆହୁରି ଥିଲା। ବେଲେ 6:30 ବଜକେ ପହଞ୍ଚବାର୍ ଲାଗି କହିଛନ୍, ହେଥିର୍ଲାଗି କିନି ଅଧା ଘଣ୍ଟା ଯେନ୍ତା କରି ଲାଗିଯିବା। ବେଲେ ଇଟା ଆଘନୁ ବାହାରିକିରି ଇଟା ରେଡ଼ି ହେଇଗଲେନ। ଆଉ ଇଠାନ୍‌କେ ଆମର୍ କିନି ଗାଡ଼ି ଆଏସି, ବେଲେ କିନି ଆଜିକା ସେ ଆମର୍ ଗାଁର୍ ଆଉ ଗୁଟେ ଛୁଆ ଯାଏସନ୍ କିନି, ବେଲେ ସାଙ୍ଗେ ଦୁଇ ଲୋକ ବସବେ ଏଠାନେ ବୋଲିକି ତାର୍ ବାପା ଏଟା ନେଇ ଦଉଛନ୍। କାଁ କରି କିନି ସେ ବାବୁ ଛୁଆ କିନି ନୂଆ ନୂଆ ଯାଉଛନ୍ କିନି ସ୍କୁଲକେ, ବେଲେ ସେ କିନି କାନ୍ଦୁଛି ଏକଲା ବସାଲେ ଗାଡ଼ିଥି, ବେଲେ ହେଥିର୍ଲାଗି ସାଙ୍ଗେ ବସାମା, ଇଠାନ୍‌କେ ଆନି ଦିଅ ବୋଇଲେ, ବେଲେ ଏଟା ତାହାକେ ନେଇ ଦଉଛନ୍। ଆଉ ତାର୍ ବାପା ଅଛନ୍ ବେଲେ ନେଇ ଦଉଛନ୍, ନାହେଲେ ମୁଇଁ ତ ଏକଲା କେନେ ନେଇଥିତି ଯେ, ଇନ୍‌କେନ ଗାଡ଼ି ଯାଇଥିତା। ବେଲେ ଇଟା ଦେଖୁନ୍, ନୂଆଖାଇ ଲାଗି ସଫା ସୁତର୍ ଲାଗିଗଲାନ, ଯାର୍ ମାନେ ଯେନ୍ଟା ବାହାରୁଛେ ଗୁଟେ ଗୁଟେ କିନି ସବୁ ମାଜି ଦଉଛେଁ। ଆଉ ନି ମାଜବ ବେଲେ କିନି ଏକ୍ ଚପିଆ ସବୁ କର୍ମି ବେଲେ କିନି ବହୁତ୍‌ଟେ ହେସି, ବେଲେ ହେଥିର୍ଲାଗି କିନି ଯେନ୍ଟା ଗୁଟେ ଗୁଟେ ମେଲା ମେଲା ହଉଛେ ସବୁ ଏନ୍ତା ମାଜି ମାଜି ରଖି ଦଉଛେଁ। ଆଉ ସିଆଡ଼େ ମୋର୍ ରନ୍ଧାବଢ଼ା ଫେର୍ ଇଟା ଷ୍ଟାର୍ଟ କରିଦେଲିନ। ମୁଇଁ ସକାଲୁ କିନି ଗଧାବଢ଼ା ଜଲ୍ଦି କରି କରି ପକାଲି, ଧନକେ ବଟେଇଦେଲି, ଆଉ ସେନୁ ଆଉ କାଁ କର୍ମି ବୋଇଲି, ଆଉ କିନି ଘର୍ ଦୁଆର୍ ବନ୍ଧେଇକିରି ମୁଇଁ ଗଧାବଢ଼ା କରି ପକାଲି। ନାସ୍ତା ଫେର୍ ବନେଇଥିଲି ଆଜିକା ଚକେଲ୍ ପିଠା। ବେଲେ ମୁଇଁ ଆଉ ସକାଲୁ ଆଉ ଭିଡ଼ିଓ ଫି ଆଉ ନି ଦେଖେଇନ, କାଁ କରି ମତେ ଅଙ୍ଗନବାଡ଼ିକେ ବି ଟିକେ ଯିବାର୍ ଥିଲା। ବେଲେ କିନି ସେଥିର୍ଲାଗି ଜଲ୍ଦି ଜଲ୍ଦି ମୁଇଁ ବୁତା କାମ୍ ସାରିକିରି ଅଙ୍ଗନବାଡ଼ିକେ ଟିକେ ଗଲି। ଆଉ ସେନୁ ଆସିକିରି କିନି ଇଟା ମୁଇଁ ସିଆଡ଼େ ଭାତ୍ ଫେର୍ ବସେଇ ଦେଇଛେଁ। ଆଉ ଇଟା ତାର୍ ବାପା କହିଲେ କି ମୁନଗା ଶାଗ୍ ଯୁଡ଼େ ଆନବ ତ, ରାନ୍ଧମା, କେତେ ଦିନୁ ନି କରୁ ବୋଇଲି, ବେଲେ ହେଟା ଯାଇକିରି ଆନିଥିଲେ। ମୋର୍ ବଡ଼େ ଶ୍ୱଶୁର୍ ଘରର୍ ଅଛେ କିନି ବାରିଆଡ଼େ, ବେଲେ ତାକର୍ ଛତ୍ ଉପର୍‌କେ ଯିବ ବେଲେ କିନି ବଢ଼ିଆଁ ତୁଲି ହେସି। ବେଲେ ଏଟା ତାର୍ ବାପା କହିଲେ ବେଲେ ଯୁଡ଼େ ଯାଇକିରି ଆନଲେ ଏଟା। ଆଉ ମୁନଗା ଶାଗ୍ ଏଟା କିନି ବାଛି ବୁଛା ଦେମି। ଆଉ ଭାତ୍ ଆଉ ଦାଏଲ୍ ଆଘୁ ହେଇଗଲାନ, ସେନୁ ଭାତ୍ ବସେଇଛେଁ, ଦାଏଲ୍‌ଟା ଆଘୁ ରାନ୍ଧିଦେଲି। ତ ଭିଡ଼ିଓକେ ଫିର୍ କଣ୍ଟିନ୍ୟୁ କରୁନ୍। ଆଉ ମୁନଗା ଶାଗ୍‌ଟା କିନି ପଛେ ଗରମ୍ ଗରମ୍ ଖଡିବି ଏଟା, କାଁ କରି କିନି ଥଣ୍ଡା ହେଇଗଲେ କିନି ଭଲ୍ ନାଇଁ ଲାଗେ। ବେଲେ କିନି ଧନ କିନି 11 ବଜକେ ପଲେଇ ଆଏବା, ତାପରେ ଦୁଇ ବାପ ଗାଧବେ, ଆଉ ସେମାନେ ଗାଧେଇ ବସବେ ବେଲେ ମୁଇଁ ଇଆଡ଼େ ସାଙ୍ଗେ ସାଙ୍ଗେ ଖଡି ଦେବି। ଆଉ ଏନ୍ତା ଗରମ୍ ଗରମ୍ ଭଲ୍ ଲାଗ୍ସି। ଆଉ କାହା କାହାକେ ମୁନଗା ଶାଗ୍ ଭଲ୍ ଲାଗ୍ସି ଯେ କିନି କମେଣ୍ଟରେ ବତାବେ। ଆଉ ବହୁତ୍ ଟେଷ୍ଟ ଲାଗ୍ସି, ଆଉ ସବୁବେଲେ ବି ଭଲ୍ ନାଇଁ ଲାଗେ। କେନ୍ ଦିନ ଘାଏ ଖାଏବ ଯେନ୍ ଜିନିଷ୍ ହେଲେ ବି କିନି, କେନ୍ ଦିନ ଘାଏ ଖାଏବ ବେଲେ ଭଲ୍ ଲାଗ୍ସି, ଆଉ ସବୁବେଲେ ଖାଏଲେ କିନି କେନ୍ସି ଜିନିଷ୍ ବି ଭଲ୍ ନାଇଁ ଲାଗେ। ତ ଏଇଟା ମୁଇଁ ଦେଖୁନ୍, ଏଇଟା ସଫା କରୁଛେଁ। କେତେ ସୁନ୍ଦର୍ ହେଇଛେ ନା ଶାଗ୍‌ଟା, ପୁରା ଫ୍ରେଶ୍ ଫ୍ରେଶ୍ ଶାଗ୍, ସୁନ୍ଦର୍ ଲାଗୁଛେ ଦେଖବାର୍ ଲାଗି ଫେର୍। ଆଉ ବେଶୀ ବୁଢ଼ା ବି ନି ହୋଇ, ପୁରା କଅଁଲି କଅଁଲି ଶାଗ୍ ଗୁଡ଼ାକ ଅଛେ। ତ ଏନ୍ତା କରି ସବୁ ମୁଇଁ ଆଗ କିନି ଯେନ୍ଟା ସବୁ ଉଡି ଉଡି ଦଉଛେଁ, ସେନୁ ଫେର୍ ଟିକେ ଟିକେ କି ଯେନ୍ଟା ବଡ଼୍ ବଡ଼୍ ଢେଣ୍ଟି ଥିବା ସବୁ ବାଛି ବୁଛା ଦେବି। ଆଉ ସବୁ ସଫା କରି କରି କରବି ବେଲେ କିନି ଲେଟ୍ ହେଇଯାଏସି, ବେଲେ ହେଥିର୍ଲାଗି ମୁଇଁ ସ୍ଲୋ ସ୍ଲୋ ଆଗ ଉଡି ଉଡି ରଖିଦେସି। ଆଉ ସେନୁ ଫେର୍ ମୁଇଁ ଶାଗ୍‌କେ ଫେର୍ ବାଛି ଦେସି, ଯେନେ ବଡ଼୍ ଢେଣ୍ଟି ଥିସି। ଆଉ ଇଆଡ଼େ ଶାଗ୍‌କେ ଦେଖୁନ୍, ମୁଇଁ ପୁରା ମସ୍ତ କରି ପୁରା ବାଛି ବୁଛା ଦେଇଛେଁ। ଆଉ ପୁରା କେତେ ସୁନ୍ଦର୍ ଲାଗୁଛେ। ଆଉ ଇଆଡ଼େ ଫେର୍ ଦାଏଲ୍ ହେଇଗଲାନ ମୋର୍, ଦେଖୁନ୍। ଦାଏଲ୍‌ଟା ପୁରା ହେଇଗଲାନ। ଆଉ ରାତିର୍ ଲାଗି ଫେର୍ ଦାଏଲ୍ ଟିକେ ଅଧିକା ରାନ୍ଧି ଦେଇଛେଁ। ଲେଟ୍‌ରେ ତ ରନ୍ଧାବଢ଼ା କରୁଛେଁ ବେଲେ ଏକ୍ ଚପିଆ ରାନ୍ଧିଦେସି, ଫେର୍ ଡବଲ୍ କେତେ ରାନ୍ଧବି ଦୁଇ ଲୋକର୍ ଲାଗି, ବେଲେ ଜହ ଟିକେ ଦାଏଲ୍ ରାନ୍ଧି ଦେଇଛେଁ। ଆଉ ଇଆଡ଼େ ଲେସୁନ୍ ଫେର୍ ଛିକିରି ଇଟା କାଟି କୁଟା ଦେଇଛେଁ ଶାଗ୍‌ରେ ଦେବାର୍ ଲାଗି। ସବୁ ରେଡ଼ି କରିକି ରଖିଦେଇଥିସି, ଆସିଲେ ଖାଲି ସାଙ୍ଗେ ସାଙ୍ଗେ ଖଡିବି ଖାଲି ଗରମ୍ ଗରମ୍। ଆଉ ସିଆଡ଼େ ଶାଗ୍ ବାଛି ବାଛି ମୁଇଁ କର୍ଲା ଭଜା ଫେର୍ ଇଟା ଭାଜି ଦେଲିନ। ଆଉ କର୍ଲାକେ ଇଟା ଦେଖୁନ୍, ପୁରା ଝୁର୍ କରି ଭାଜି ଦେଇଛେଁ। ଏନ୍ତା ଭାଜ୍ବ ଲେକିନ୍ ପିତା ବେଶୀ ନି କରେ। ଆଉ ଚିପ୍ସ ଛାନିଥିଲେ କିନି ମତେ ଭଲ୍ ଲାଗ୍ସି। ଧନ ବି ବହୁତ୍‌ଟେ ଖାଏସି ଚିପ୍ସ, ଲେକିନ୍ ତାର୍ ବାପା ମୂଲେ ମନ୍ ନି କରନ୍ ଚିପ୍ସ ଖାଇକେ, ଖାଲି ଏନ୍ତା କର୍ଲା ଭଜା ଖାଏସନ୍ ସେ। ବେଲେ ହେଥିର୍ଲାଗି କିନି ଯେତେବେଲେ ଛାନ୍ସି, ଦୁଇ ମା ପୁଅ ଯେତେବେଲେ ଥିସୁଁ, ଦୁଇ ଲୋକର୍ ଲାଗି ଛାନ୍ସି। ବେଲେ ଆଏଜ୍ ତ ତାର୍ ବାପା ନି ଯାଇ, ଆଏଜ୍ ତ ଅଗଷ୍ଟ 15ର ଛୁଟି ହେଇଛେ ତାକର୍, ବେଲେ ସେ ଘରେ ଅଛନ୍। ବେଲେ ହେଥିର୍ଲାଗି ଭାଜି ଦେସି ବୋଇଲି। ଆଉ ଇଟା ଦେଖୁନ୍, ଶାଗ୍ କେତେ ସୁନ୍ଦର୍ ହେଇଛେ, ପୁରା ଭଜା ହେଇଗଲା। ଆଉ ଏଠାନେ କିନି ସୁର୍ଷୋ, ଶୁଖା ମିର୍ଚା, ଲେସୁନ୍ ଆଉ ବରି ଟିକେ ଦେଇଦେଇଛେଁ। ବରି କାଁ କରି ଦେଇଛେଁ, ଧନ ଖାଏସି ବରିଟା। ଆଉ ବରି ନାଇଁ ଦେଲେ ବି ହେସି, ଲେସୁନ୍ ଟିକେ ଦେଇକିରି ବି ଖଟି ଦେବ ନା, ବଢ଼ିଆଁ ଲାଗ୍ସି। ବେଲେ ବରି ଟିକେ ଦେଇଦେଇଛେଁ। ଏଇଟା ଧନ ବରି ଗୁଡ଼ାକ ବାଛି ବାଛି ଏଠାନର୍ ଖାଏବା ସବୁ। ଆଉ ତାର୍ ବଡ଼ା ପସନ୍ଦ ଏନ୍ତା ବରି। ବାଇଗନ୍ ଭର୍ତ୍ତା ଥି ବି ବରି ଲଗାବ ବେଲେ ଖାଏସି, କେନ୍ ଶାଗ୍ ଥି ବରି ଟିକେ ଲଗାବ ବେଲେ କିନି ସେ ବରି ଗୁଡ଼ାକ ଖାଲି ଖାଏସି। ଆଉ ବରି ସାଙ୍ଗେ କିନି ତାକେ ଶାଗ୍ ଟିକେ ବେଟା ଭୁର୍ତେ ଭୁର୍ତା କରି ଖୁଏଇ ଖୁଆ ଦେମି। ଆଉ ଏନ୍ତା ଗରମ୍ ଗରମ୍ କରିଦେବ ବେଲେ କିନି ଟିକେ ଖାଏସି, ଜହ ନି ଖାଏ, ଟିକେ ନ ଖାଏବା। ଆଉ ଭିଡ଼ିଓକେ ଫିର୍ ଏତ୍କି ଥି ଏଣ୍ଡ କରୁଛେଁ। ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର, ଟାଟା।